ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲରେ ଅଛୁଁ। ଛୁଆମାନେ କେତେ ରଡୁଛନ୍ ଦେଖୁଛ। ଏଇଟା ମୁଇଁ ତ ମୋର୍ ମା ଘରକେ ଆଇଛେଁ। ଆଗକେ ଆଜିକା କାଣା କାଣା କରୁଛୁଁ ଟିକେ ଦେଖମା। ଏବେ ଆମର ଏମିତି ଦୌଡ଼ି ରଙ୍ଗି ରଙ୍ଗି ପଲେଇ ଆସିଲାନ। ଛୁଆମାନେ ଏଇଟା ଖେଲୁଛନ୍ ସବୁ ପକେଇ ପୁକା କରି। ଏଇଟା ମୋର୍ ମା ଏବେ। ଏବେ ଏଇଟା ମୋର୍ ନିନି ଦେଖ ଆମର୍। ମା, ଏବେ ମା, ଏଇଟା ମୋର୍ ମା ବସିଛନ୍। ଏଇଟା ଏବେ ଆମର୍ ବାବୁ ଗୁଟେ। ଆଗକେ ଆଉ କାଣା କାଣା ହେବା ଦେଖାମି। ମା ଘରକେ ଆସଲେ ତ ଅଲଗା ମଜା ଟିକେ ଲାଗ୍ସି। ଏଇଟା ଆମର୍ ବାବୁ ଆସଲେ। ଏ ବାବୁ, ଆଟା ହାଏ କରିଦେ ତ। ହାଏ। ଲାଇକ୍ କର କରି। ଲାଇକ୍। ସବସ୍କ୍ରାଇବ୍ କର। ସବସ୍କ୍ରାଇବ୍। Like and subscribe. ମୋର୍ ଭାଉଜ ସେଟା ଗଲେ। ଆମର୍ ନିନି କେନା କଥା ହଉଛେ। ଇହାଦେ ଦେଖୁନ୍, ବେଲାର ଖାଇବାର୍ ହେଇଯାଇଛେ। ଏଇଟା ଭାତ୍, ଏଇଟା ମୁଗ୍ ଡାଏଲ୍, ଆଉ ଏଇଟା ଲେମ୍ବୁ, ଲେସୁନ୍, ମିର୍ଚା ଚଟକା, ଏଇଟା ଛତି ତରକାରୀ, ଆଉ ଏଇଟା ମୁନଗା ଖଟା, କତଲି ଭଜା। ଆଜ୍ ମୋର୍ ଭାଉଜ ରାନ୍ଧିଛନ୍। ମୋର୍ ଭାଉଜ ରାନ୍ଧଲାଟା ବଢ଼ିଆ ଲାଗ୍ସି। ମା ଘରକେ ଆଇଲେ ଗୁଟେ ହେଇଥିଲେ ତ ଅଲଗା ଜଣେ ରାନ୍ଧିଦେଲେ ଖାଇବାର୍କେ ଦେଲେ ଭଲ୍ ଲାଗ୍ସି ଯେ ଭଲ୍ କରି ଖାଇ ହେସି ଟିକେ ବି। ଇହାଦେ ଖାଏମା ଟିକେ ଦେଖୁନ୍। ଇହାଦେ ଭାତ୍ ଖାଏମା। ଛତି ପୁରା ବଢ଼ିଆ ମସ୍ତ ଲାଗୁଛେ। ମୋର୍ ରାନ୍ଧଲାଟା ପଛେ ଭଲ୍ ନାଇଁ ଲାଗେ ମତେ। ମୋର୍ ଆପା ଆମର୍ ନିନି ଧରିକି ବଇଛନ୍। ଆମର୍ ନିନି ଶୁଇ ପଡ଼ିଛେ ଏଟା। ଆମେ ଖାଇବାର୍ ଲାଗି ବୋଲିକରି ବସିଛନ୍ ଧରିକରି। ମୋର୍ ମା, ମୁଇଁ ଆଉ ମୋର୍ ଭାଉଜ ତିନି ଲୋକଟା ଖାଇ ଦଉଛୁ। ମୁନଗା ଖଟା ବି ଭଲ୍ ଅଛେ। ଆମର୍ ନିନି ଫଟୋ ଦେଖମି ବୋଲଛେ ଏଟା। ହାଏ, ହାଏ। ସବୁ ଭଲ୍ ଲାଗୁଛେ ପୁରା। ଏଇ ଆମର୍ ମା ଘରର ଖାନା ଅଲଗା ଯେନ୍ତା ହେଲେ ବି ହେସି। ଜଣେ ବାଢ଼ି ଦେଲେ ଖାଇବ ବେଲେ। ଆମର୍ ଏନି ଝିଅ ନିକେ ଏଟା ଜିମି ବୋଲଛେ, ମନିକେ ଆମି ବୋଲଛେ, ଏଟା ହୁଁ ହୁଁ କରଛେ। ଆବୁ, ଆ, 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 ଆ। ଇହାଦେ ଦେଖୁନ୍, ସନ୍ଧ୍ୟା ଟାଇମ୍ ହେଇଗଲାନ, 6:30। ଆମର୍ ଉପରୁ ଇଟା ସବୁ ଦିଶୁଛେ ଦେଖ। ଆମର୍ ଗାଁର କେତେ ଦୃଶ୍ୟ ଦେଖେଇ ଦଉଛେଁ। ଏଟା ଆମର୍ ବାବୁ ଠାନେ ଅଛେ। ଦେଖୁନ୍, ଆମର୍ ଉପରରୁ ଏଟା ସବୁ ଗାଁର ସବୁ ଦିଶୁଥିସି। ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ ମୋର୍ ଭିଡ଼ିଓକେ ସବସ୍କ୍ରାଇବ୍ ଟିକେ କରବେ, ମୋର୍ ଚ୍ୟାନେଲ୍କେ, ମୋର୍ ଭିଡ଼ିଓକେ ଲାଇକ୍ ଟିକେ କରବେ। ଦେଖୁନ୍, ଏଟା ଆମର୍ ତଲକେ ସବୁ ଦିଶୁଛେ ଏଟା। କୁକୁରମାନେ ଅଛନ୍। ଏଟା ଆମର୍ ଘରର୍ ଉପରକେ ଯଦି ଆସ୍ବ ବେଲେ ସବୁ ପୁରା ଆମର୍ ବାହାର୍ ଏଟା ଦିଶସି। ଆମର୍ ଇନୁ ଏଟା ଦୁରିଆରେ ଅଛେ, ଗୁଟେ ପାହାଡ଼ଟିଟେ ଅଛେ। ଆଉ ଥରେ ଆସ୍ଲା ବେଲକେ ଦେଖିନେମି ପାହାଡ଼କେ। ଦେଖୁନ୍। ମା ଘରକେ ଆସ୍ବ ବେଲେ ଟିକେ ଖୁସ୍ ଲାଗ୍ସି, ଗଲା ବେଲକେ ଖାଲି ଦୁଃଖ୍ ଲାଗ୍ସି। ଆମେ ତ କାଲି ଫେର୍ ପଲାମୁ ରବିବାର୍ ଦିନ, ଶନିବାର୍ ଦିନ ଏଟା ଆସିଛୁଁ, ରବିବାର୍ ଦିନ ଫେର୍ ପଲେଇ ଯିମୁ। ଜଣେକେ ଭଲ୍ ନାଇଁ ଲାଗେ, ମୋର୍ ମାଉସୀ ଗୁଟେକେ, ତ ତାହାକୁ ଦେଖି ଆଇଥିନୁ ଟିକେ। ମୋର୍ ମାମୁଁ ନାଇଁ ନ। ଖାଲି ଆମେ ଏକଲା ହେଇଛୁ ଆମେ। ପୁଚୁ ବନି କାହିଁ ଗଲା? ଗାଁରେ ବୁଲବାର୍ ଲାଗି ତ ସମକୁ ଦେଖବାର୍ ଲାଗି କେତେ ଭଲ୍ ଲାଗୁଛେ। ଆମର୍ ପାହାଡ଼ ସବୁ ଦେଖେଇଦେମି ଆଉ ଥରେ ଆସ୍ଲା ବେଲକେ, ଦଶରା ମାସେ ଯେନ୍ ଆସ୍ମୁ। ଇହାଦେ ତ ପଲାମୁ ବେଲେ ଆଉ ଘରେ କିହେ ନାଇନ, ଦୁରିଆ ଚାଲିକରି ଯିବାର୍ କେ ବି ନି ହୁଏ। ସବୁ କାମ୍ କୁମା ସବୁ ସାରିଲେ, ମୋର୍ ଭାଉଜ ତ ରନ୍ଧା ରୁନ୍ଧି ସବୁ କରୁଛନ୍। ମତେ ଇଠାନ୍କେ ଆବାର୍ ଲେ କିଛି କାମ୍ ବି କରବାର୍ କେ ନାଇଁ ପଡ଼େ, ତ ଉସ୍ତାର୍ ମିଲିଛେ ଖାଲି। ଆମର୍ ସେ ନିନିକେ ଧରିକରି ଖେଲଉଛେ ସବୁବେଲେ। ମୋର୍ ଭାଇ, ମୋର୍ ଦାଦା କିହେ ଘରେ ନାଇଁ ନଥିଲେ, ଭଲ୍ ଟିକେ ନାଇଁ ଲାଗେ ହେତି ଆସ୍ଲା ବେଲେ। ମୋର୍ ଦାଦା, ମୋର୍ ଭାଉଜ, ମୋର୍ ଭାଇ କରି ବାହାରେ ରହୁଛନ୍। ଆଉ ମୋର୍ ଭାଉଜ ଏଇଟା ଅଛନ୍ ମୋର୍ ମା ବାପା ଘରେ।